So hey guys, welcome back to my channel. ତ ଆଜି ତ ବ୍ଲଗ୍ ନାଇଁ, ବ୍ଲଗ୍ ତ ଆଜି ନାଇଁ ନ, ବ୍ଲଗ୍ ନାଇଁ କରୁ। ବୋଇଲେ ଆଜି ଗୁଟେ ଭିଡିଓଟେ ବନେଇଛେଁ, ଗୁଟେ ରିଜନ୍ ଅଛେ। ତ ଗୁଟେ ରିଜନ୍ ଉପରେ ଗୁଟେ କଥା ହେମା ଆଜି, ଯେନ୍ଟା ମୋର୍ ବିଷୟରେ ହିଁ, ଅଲଗା କାହାର ବିଷୟରେ ନାଇଁ ସେ, ତ ମୋର୍ ବିଷୟରେ ହିଁ କଥା ହେମା। ତ ଆଶା କରୁଛେଁ ସଭେ ଭଲରେ ଥିବ, ଆଉ ମୁଇଁ ବି ଭଲ୍ ଅଛେଁ, ବୋଇଲେ ତାଗଡ଼ା ବି ଅଛେଁ। ଆଉ ଦେଖିଛ ତ, ହଁ, ତାର୍ ତ ପ୍ରୋଟିନ୍ ବେଶୀ ହେଇଯାଉଛେ, ମୋଟା ବି ହେଇଯାଉଛେ। ତ ଆଜିର୍ କଥା ହେବାର ବିଷୟ ହେଲା ମୋର୍ ବିଷୟରେ ହିଁ। ମୋର୍ ବିଷୟ ବୋଇଲେ କାଣା? ତ ମତେ କିହେ ସପୋର୍ଟ କାଏଁ ଯେ ନାଇଁ କରବାର୍? ତ ସଭେ ସପୋର୍ଟ କରେ ୟାର, ଭଲ୍ ଲାଗବା ଟିକେ, ଆଉ ଭିଡିଓ ବନାବାର ଇଚ୍ଛା ଲାଗବା। ହେନ୍ତା ବି ଭିଡିଓ କମି ଯାଉଛେ, ଭିଡିଓ ବି ବନେଇ ନାଇଁ ପାରବାର୍ ହି। ତ ଚାଲ ସଭେ ସପୋର୍ଟ ନିଅ ମତେ, ଲାଇକ୍ କର, ସବସ୍କ୍ରାଇବ୍ କର, କମେଣ୍ଟ ବି କର। କମେଣ୍ଟ ଟିକେ ଟିକେ କରବ, କାଏଁ ହେଲେ କମେଣ୍ଟ ବି ବହୁତ କମ୍ ଆସୁଛେ। କମ୍ ଆସଲେ ବୋଲେ ନିଷ୍ପତ୍ତି ନାଇଁ ହେବାର୍ ବୋଲେ ହେଇଚଲେ। କମେଣ୍ଟ ବି ସଭେ କର, କମେଣ୍ଟ କର ଯେ ତାର୍ ମାନେ କିଛି ଯେନ୍ଟା ମିଷ୍ଟେକ୍ ଥିବା ମୋର୍ କହ, କହ ଯେ ମୁଇଁ ସେ ବିଷୟରେ ନାଇଁ କରି ମୁଇଁ ସେଟାକେ ମୁଇଁ ଭଲ୍ କରମି। ତାର୍ ମାନେ କିଛି ଗୁଟେ ଭୁଲ୍ କହିଯିଥିମି ବେଲେ ସେଟାକେ କମେଣ୍ଟ କରବ, କହେବ ଏନ୍ତା ହଉଛେ ସେନ୍ତା ହଉଛେ କହେବ ବେଲେ ମୁଇଁ ସେ ଜିନିଷ୍କେ ଆଉ ଭଲ୍ କରି ଭିଡିଓ ବନେଇ ପାରମି। ତ ତମର୍ ମାନେ ତ କମେଣ୍ଟ ହିଁ ନାଇଁ କରବାର୍। ତ ଲାଇକ୍ ତ ଠିକ୍ ଆସୁଛେ ଗୁଟେ ପ୍ରକାର, ତାପରେ ଭ୍ୟୁ ବହୁତ କମ୍ ଆସୁଛେ। ତ ଆପଣ ମାନେ ଭ୍ୟୁ ମତେ ଦେଖବାର୍ ହିଁ ନାଇଁ ଭିଡିଓ, ତମେ ଖାଲି ଥମ୍ବନେଲ୍ କେ ଦେଖି ଦଉଛ ଆର୍ କାଟି ଦଉଛ। ଆଉ ଯଦି ଭିଡିଓ ଦେଖୁଛ ବେଲେ ସ୍କିପ୍ କରି ଦଉଛ, ତ ସେଥିକାଇ ଭ୍ୟୁ ବି ନାଇଁ ଆସବାର୍, ଭ୍ୟୁ ବହୁତ କମ୍ ଆସୁଛେ। ତ ସଭେ ଭିଡିଓ ଦେଖ ୟାର, ତ ଆଉ ମତେ ଭଲ୍ ଲାଗବା, ଆଉ ଜୋସ୍ ଲାଗବା, ଆଉ ମସ୍ତ କରି ଭିଡିଓ ଯେନ୍ତା ବନେଇ ପାରମି। ଆଉ କହେମି ବେଲେ ତ ସବସ୍କ୍ରାଇବ୍ ବହୁତ କମ୍ କରିର, ଭିଡିଓ ଦେଖୁଛ ବାକି ସବସ୍କ୍ରାଇବ୍ ନାଇଁ କରବାର୍। ସବ୍ ଭିଡିଓ ଦେଖୁଛ ଅଧା, ଆଉ ସବସ୍କ୍ରାଇବ୍ ନାଇଁ କରବାର୍। ତ ସବସ୍କ୍ରାଇବ୍ ବି ବହୁତ କମ୍ ଅଛେ। ଦେଖ, ଦେଖ, ମତେ ବହୁତ ଜଲ୍ଦି ମତେ 5K କରବାର୍ ଅଛେ, ବହୁତ ଜଲ୍ଦି ହିଁ। କାଏଁ ହେଲେ ଯେ ଦେଖ, ସଭେ ଟିକେ ସବସ୍କ୍ରାଇବ୍ କର ପ୍ଲିଜ୍ ୟାର, ରିକ୍ୱେଷ୍ଟ କରୁଛେଁ। ଆଉ କାଣା ବୋଲୁଥିଲି, ଟିକେ ହଁ, କମେଣ୍ଟ ବି କରବ, ଲାଇକ୍ ବି ଠିକ୍ ଆସୁଛେ, ସେୟାର ବି ଟିକେ ଟିକେ କର, ତମ ସାଙ୍ଗମାନକୁ ସେୟାର ମାନେ କର, ତମର ଘରର ରିଲେଟିଭ୍ ମାନକୁ ସେୟାର କର ଯେ ଇଟା ଗୁଟେ ବ୍ଲଗର୍ ନୂଆ ଆସିଛନ୍, ଟିକେ ସପୋର୍ଟ କର ବୋଲି। ସଭେ ଟିକେ ଲାଇକ୍ କର, ସେୟାର କର, କମେଣ୍ଟ କର, ନାଇଁ, ବେଶୀ କରି ସେୟାର କର। କାଏଁ ହେଲେ ଯେ ସେୟାର କଲେ ହିଁ ଭ୍ୟୁ ବଢ଼ବା ବେଲେ ସେୟାର କର, ଆଉ ସବସ୍କ୍ରାଇବ୍ କରବା ଟିକେ କହେବ ତମର ଘରର ରିଲେଟିଭ୍ ମାନକୁ, ଆଉ ତମର ଫ୍ରେଣ୍ଡ ମାନକୁ ବି କହେବ। ଆଉ ଯେନ୍ କେ ଯିଛ ବି ଟିକେ ପ୍ଲିଜ୍ ସଭେ ଟିକେ ରିକ୍ୱେଷ୍ଟ କରିକି କହୁଛେଁ ଯେ ଟିକେ ସବସ୍କ୍ରାଇବ୍ ମାନେ ଟିକେ କର ୟାର, କମ୍ ସେ କମ୍ ଭିଡିଓ ଆର୍ ଜୋସ୍ ଲାଗବା ଭିଡିଓ ବନାବାକେ। ଭିଡିଓ ବହୁତ କମି ଯାଉଛେ ବେଲେ ଭ୍ୟୁ ହିଁ ନାଇଁ ଆସବାର୍, ଇଏ କମେଣ୍ଟ ବି ନାଇଁ ଆବାର୍, ସବସ୍କ୍ରାଇବ୍ ବି ନାଇଁ, ସବୁ କମି ଯାଉଛେ ବେଲେ ଭିଡିଓ ବନାବାକେ ହିଁ ଭଲ୍ ନାଇଁ ଲାଗବାର୍। ତ ଆଉ ଜୋସ୍ ଲାଗବା ଯେନ୍ତା ମତେ ବି, ଆଉ ତାର୍ ମାନେ ୱାନ୍ ଡେ ୱାନ୍ ବ୍ଲଗ୍ କରବାର ଅଛେ ମୋର୍ ଚ୍ୟାନେଲ୍ କେ। ତ ହେଥିକାଇ ଏଖା ମୁଇଁ କହୁଛେଁ ଯେ 365 ଦିନରେ 365 ବ୍ଲଗ୍ କରବାର ଅଛେ ମୋର୍ ଚ୍ୟାନେଲ୍ କେ। ବେଲେ ହେଥିର୍ ଲାଗି ଟିକେ ଦେଖ, ସଭେ ଧ୍ୟାନ ଦିଅ, ଟିକେ ଭିଡିଓ ମାନେ ଦେଖ, ତମର ଫ୍ରି ଟାଇମ୍ କେ ଦେଖ। ସବୁବେଲେ ମତେ ଇଟା ନି କହେବା ଯେ ତମେ କାମ କର ଛାଡ଼ି କରି ଦେଖ, ହେନ୍ତା ନାଇଁ। ତମର ଯେତେବେଲେ ଫ୍ରି ହଉଛେ ଟିକେ ଭିଡିଓ ଦେଖିଦିଅ, ଯେ ଭିଡିଓ ଟେ ପୋଷ୍ଟ କରିଛନ୍, ଟିକେ ଦେଖିଦେବ, ଲାଇକ୍ ଟେ କମେଣ୍ଟ ଟେ କରିଦେବ, ଆଉ ତମର ଯେତେ ଲୋକକେ ସେୟାର କରସ ଟିକେ ସେୟାର ବି କରିଦେବ। ଆଉ ତ ଆର୍ କହେମି, ଯେନ୍ଟା ଆମର୍ ଗୁଟେ ବ୍ଲଗ୍ ଟେ ବନେଇଥିଲି, ଯେନ୍ଟା ଅଯୋଧ୍ୟା ନୁ ଆସଲା ଆମର୍ ଗାଁ କେ ନିମନ୍ତ୍ରଣ, ସେଟା ଟିକେ ଭଲ୍ ଭ୍ୟୁ ବି ଯାଇଛେ, ଭଲ୍ ଇଟା ଲାଇକ୍ ବି ଆସିଛେ। ତ ସେ ଭିଡିଓରେ ଭଲ୍ ଅଛେ, ସେ ଭିଡିଓ ଆର୍ ଜୋସ୍ ଲାଗଲା ଭିଡିଓ ବନାବାକେ। ତ ଆଉ ଗୁଟେ ପୋଷ୍ଟ କରିଥିଲି, ସେଟା ଗୁଟେ ହେଇଗଲାନ ବର୍ଷେ, ହଁ, ବର୍ଷେ ଖଣେ ହେଇଗଲାନ। ସେ ଭିଡିଓ ଗୁଟେ ପୋଷ୍ଟ କରିଥିଲି, ସେଟା କରିଥିଲି ଆମର୍ ଟିକରାପଡ଼ା ଗଜଲକ୍ଷ୍ମୀ ପୂଜା ନେ କେନ୍ଟା ଗୁଟେ ଷ୍ଟେଜ୍ ଶୋଟେ, ସେଟା ଗୁଟେ ସୁଟିଂ କରିଥିଲି, ସେଟା ଗୁଟେ ଭଲ୍ ଭ୍ୟୁ ଯାଇଛେ। ତାପରେ ଆମର୍ କରିଥିଲି, ଗୁଟେ କରିଥିଲି ଆମର୍ କେନ୍ଟା, ରାୟଗଡ଼ା ଟିକିରି ମାଇନ୍ସ, ସେଟା ଗୁଟେ ଭଲ୍ ଭ୍ୟୁ ଯାଇଛେ। ତାପରେ ଆଉ, ହଁ, ଏନ୍ତା କେତେଟା ଭିଡିଓ ଭଲ୍ ଭ୍ୟୁ ଯାଇଛେ। ଆଉ ଗୁଟେ ତିଖାଲି ଡ୍ୟାମ୍ ବି ଯେନ୍ଟା, ସୋ ବିୟୁଟିଫୁଲ୍ ଲୁକିଂ, ହଁ, ସେଟା ଗୁଟେ କାଣା ଗୁଟେ, ସେଟା ଗୁଟେ ଭଲ୍ ଭ୍ୟୁ ଯାଇଛେ। ତ ଏନ୍ତା ଭ୍ୟୁ ଗଲେ ଭଲ୍ ଲାଗତା, ସଭେ ଦେଖତ ବେଲେ। ଆଉ ଖାଲି ଥମ୍ବନେଲ୍ ଦେଖୁଛ, ସ୍କିପ୍ କରିଦଉଛ, ଥମ୍ବନେଲ୍ ଦେଖୁଛ, ସ୍କିପ୍ କରିଦଉଛ, ଟିକେ ଟିକେ ଦେଖୁଛ, ଭ୍ୟୁ ବି ନାଇଁ ଆସବାର୍, କମେଣ୍ଟ ବି ନାଇଁ ଆସବାର୍, ଲାଇକ୍ ନାଇଁ ଆସବାର୍। ତ କିଛି ବି ନି ହେବାର୍, ଭିଡ଼ିଓ ବନାବାର୍ କେ ଭଲ୍ ନାଇଁ ଲାଗବାର୍। 2 ଦିନ ହେଲା ଭିଡ଼ିଓ ବି ଭଲସେ ନାଇଁ ବନାବାର୍ ନ। ତ ସବେ ସପୋର୍ଟ କର ୟାର, ତମର ଭାଇ ଗୁଟେ ଭିଡ଼ିଓ ବନଉଛେ ବେଲେ ନ୍ୟୁ ବ୍ଲଗରଟେ ବାହାରୁଛେ, ଯେନ୍ତା କି ପପୁଲାର କରବା ଚାହୁଁଛେ, ପପୁଲାର ଆମର ଅଞ୍ଚଳରେ ଗୁଟେ ଫେର୍ ଗୁଟେ ବ୍ଲଗରଟେ ଆଇବା, ସବୁ ନିକେ ଯିବା ଭାଇ ୟାର, ସବୁ ତ ଚାଲ, ତମେ ମାନେ ସବେ ସପୋର୍ଟ କର ମତେ ଜୋରସୋରରେ, ପୁରା ଲାଗି କରି ସବେ ଟିକେ ସପୋର୍ଟ କର। ଆର୍ କହେମି ହେଲେ ଆମର୍, ହଁ, କେତେ ଲୋକ୍ ଥିବେ, ହେ, ଟିକେ ସବେ ଆର୍ ସମାନ ନାଇଁ ଥନ୍, ହେ, ଭଲ୍ ନି ବନାବାର୍ କାଣା ବୋଲୁଥିବେ। ତ ସେ ଭଲ୍ ନି ବନାବାର୍ ଟେ କେନ୍ତା କରି ମୁଇଁ ଭଲ୍ କରମି ସେଟା ଭାବ ବେଲେ, ହଁ, ମୁଇଁ ଭାବମି, ବାକି କିନି ତମେ ମାନେ କହେବ ବେଲେ ମୁଇଁ ଭାବମି ଯେ ଇଟାକେ ନାଇଁ, ଏନ୍ତା ହେଇଗଲା ଯେ, କମେଣ୍ଟ କରିଥିଲେ, ମୁଇଁ ସେଟାକେ ଭଲ୍ କରମି କେନ୍ତା କରି, ଆଉ ଭଲ୍ କରି କହେମି କି ଭଲ୍ କରି ଦେଖାମି ସେ ଜିନିଷ୍କେ ବୋଲିକରି ମୁଇଁ କହେମି, ଭାବମି। ତ ସବେ ଟିକେ କମେଣ୍ଟ କରବ ନିହାତି, କମେଣ୍ଟ ନିହାତି। ତମେ ଲାଇକ୍ ପଛେ ନାଇଁ କର, ସେୟାର ପଛେ ନାଇଁ କର, ଆଉ ତାର୍ ମାନେ କମେଣ୍ଟଟା ନିହାତି କର। ଯେ କମେଣ୍ଟ କଲେ ମୁଇଁ ଜାନି ପାରମି ଯେ କେନ୍ଟା, ଯେନ୍ ଜିନିଷଟା ଭୁଲ୍ ହେଇଛେ ସେଟାକେ ସଲ୍ୟୁସନ୍ କରିମି ମୁଇଁ, ଆଉ ସେ ଜିନିଷଟା ଭଲ୍ କରି ଟିକେ ବନାମି ବେଲେ। ତ ସବେ ଚାଲ କମେଣ୍ଟ କର, ଆଉ ସବେ ଭଲ୍ ଥିବ। ତ ମା ସମଲେଇ କୃପାରୁ, ମା ସମଲେଇ କୃପାରୁ ଆରୁ ଗାଁ ଦେବୀ ଦେବତା କୃପାରୁ ସବକର ମଙ୍ଗଳମୟ ହଉ। ଆଉ ମୁଇଁ ଏତ୍କି ଆଶା କରମି, ସବେ ଭଲରେ ଥ, ଭଲରେ ଥିବା ସାଙ୍ଗେ ସାଙ୍ଗେ ପୁରା ସବକୁ ନିବେଦନ କରମି କି ନମସ୍କାର କରମି, ଅନୁରୋଧ କରମି ଆର୍ ରିକ୍ୱେଷ୍ଟ ବି କରମି ଯେ ସବେ ଟିକେ ମତେ ସପୋର୍ଟ କର। ତ ରହୁଛେଁ, ଟାଟା, ବାଏ ବାଏ।